ଗମନାଗମନର ବ୍ୟବସ୍ଥା ତ ଗାଙ୍ଗପୁର ଲାଇଭ୍‌ନେ ବହୁତ ଦେଖଲେ। ଇହାଦେ ଚାଲୁନ୍ ଆମର୍ ସୁନ୍ଦରଗଡ଼ ଜିଲ୍ଲାର ଗୁଟେ ଶିକ୍ଷା ବ୍ୟବସ୍ଥାର ଗୁଟେ ଅସଲ ଚିତ୍ର ଦେଖମା। ହଁ ଦର୍ଶକ ବନ୍ଧୁ, ଇ କଥାଟା ଶୁନିକି ଆପଣଙ୍କୁ ଟିକେ ଅଜିବ୍ ଲାଗିପାରେ, କିନ୍ତୁ ସତ୍ ଏ। ଇ ନୂଆ କରି ହେଇଥିବାର ଆଦର୍ଶ ବିଦ୍ୟାଲୟ ଦେଖିକରି ଆପଣ ଭାବୁଛନ୍ କି ଇନେ କିଛି ଅସୁବିଧା ନିନ ବେଲେ ସେଟା ଭୁଲ୍ ଭାବୁଛନ୍। ଇହାଦେ ଇସ୍କୁଲରେ ଛୁଆ ଦେଇକରି କିଛି ଗାର୍ଡିଆନ ଛୁଆକୁ ରଖିପାରଲେ ନା ନେଇପାରଲେ ବାଗିର୍ ଅବସ୍ଥା ହେଇଗଲାନ। ଆଉ ଆଜି ଇସ୍କୁଲ ଛୁଆକର ଗୁଟେ ପ୍ରମୁଖ ସମସ୍ୟା ଉପରେ ଗୁଟେ ସୂଚନା ଦେମୁ ଆପଣଙ୍କୁ, ଯେନ୍ଟା କି ଆପଣ ଶୁନଲେ ଆଶ୍ଚର୍ଯ୍ୟ ହେବେ। ଆର୍ ଆପଣକର୍ ମନେ ନିଶ୍ଚୟ ଗୁଟେ ପ୍ରଶ୍ନ ଉଠବା କି ନିଜର୍ ଗାଁର ସ୍କୁଲ ମାନକେ ଛାଡ଼ିକରି ଇନ ଆସି ବଢ଼ିଆ ପାଠ୍ ପଢୁଛନ୍, ଇ ଗରିବ୍ ଦୁଖୀ ଛୁଆକର୍ ଉପରେ ଏତେ ଅନ୍ୟାୟ କାଁ କରି ହଉଛେ? ବେଶୀ କଥାଟା ଆମେ ନି ବୁଲଉଁ ଆଉ ସିଧା ପଏଣ୍ଟକେ ଆସ୍ମା। କଥାଟା ଇଟା, ଇନ ଏକରେ ତ ହଷ୍ଟେଲ ବନିକରି ବରସ୍ ବରସ୍ ହେଲାନ ପଡ଼ିଛେ, ଆଉ ତାର୍ ଚାରିଆଡ଼େ ଜଙ୍ଗଲ ହେଇଗଲାନ। ବେଲ୍ ବୁଡ଼ଲେ ବିଲ୍ଡିଂ ବାରଣ୍ଡାନେ ଗାଏମାନେ ଗୁହାଲ୍ କରସନ୍। ଦୁଇରେ ଆର୍ ଗୁଟେ ପ୍ରମୁଖ ସମସ୍ୟା କି ଛୁଆମାନକୁ ସ୍କୁଲକେ ନେବାର୍ ଆନବାର୍ ଲାଗି ଯେନ୍ DMF ଆଡୁ ବସ୍ ମିଲିଛେ, ସେ ବସ୍ ମନ୍ କରଲେ ବସ୍‌କେ ବନ୍ଦ କରିଦେସନ୍ ସ୍କୁଲ କର୍ତ୍ତୃପକ୍ଷ, ଆର୍ ହ୍ୱାଟ୍ସଆପ୍‌ନେ ମେସେଜ କରି ଦେସନ୍ କି କାଲି ବସ୍ ନି ଯାଏ, ଆପଣ ନିଜେ ଛୁଆକେ ନେବାର୍ ଆନବାର୍ କରବେ। ଆଉ ସ୍କୁଲ କର୍ତ୍ତୃପକ୍ଷକୁ ପଚରାଲେ କହେସନ୍ କି ଉପରୁ ଅର୍ଡର ଅଛେ, ଆମେ କିଛି କରି ନି ପାରୁଁ। ଆଉ ହେନ୍ତା ମନ୍ ଇଚ୍ଛା ବସ୍‌କେ ବନ୍ଦ କରାଯିସି ଆର୍ ଛୁଆ ସ୍କୁଲ ଯାଇକି ନି ପାରନ୍। କେନ୍ତା କରି ବଏଲେ, ଯେବେ ଯେବେ ଆମର୍ ସୁନ୍ଦରଗଡ଼ ସହରନେ କେହେନି ବଡ଼ ସରକାରୀ ପ୍ରୋଗ୍ରାମ ହେସି କି ଆର୍ କେହେନି ଇଭେଣ୍ଟ ହେସି, ସେ ଦିନ ସ୍କୁଲ ଛୁଆକୁ ନେବାର୍‌କେ ନି ଆସେ ବସ୍, ଆର୍ ସିଆଡ଼େ ପ୍ରୋଗ୍ରାମକେ ଲୋକ୍ ବୋହିସି। ସେ ଷ୍ଟାଡିୟମକେ ହଉ କି ଆର୍ କେହେନି ସରକାରୀ କାର୍ଯ୍ୟକ୍ରମକେ, ସେ ଦିନ ଛୁଆକୁ ନି ନେଇକରି ସିଆଡ଼େ ନିୟୋଜିତ ହେସି। ବେଲେ ଆପଣ ଥରେ ଚିନ୍ତା କରୁନ୍, ହଁ ଦର୍ଶକ ବନ୍ଧୁ, କି ଝନେ ଇ ଅଲେଇକେରା ପାତିକିଜୋରନୁ ଉଜଲପୁରକେ ଛୁଆକୁ ନେଇକେ ଆସ୍ବା ବେଲେ ତାର୍ କେତେ ଟଙ୍କାଟେ ଖର୍ଚ୍ଚା ହେବା, ଆର୍ ଛୁଟି ବେଲେ 4 ବାଜିଗଲା ବେଲକେ କେତେ ଟଙ୍କାଟେ ଖର୍ଚ୍ଚା ହେବା। ସିଆଡ଼େ ଦେଖମା ବେଲେ ଇସ୍କୁଲନେ ଏନ୍ତା କିଛି ବି ଗରିବ୍ ଛୁଆ ପଢୁଛନ୍, ଯେନ୍‌ମାନେ ତାକର୍ ଘରର୍ ଲୋକ୍ ନିତ୍ କମାଲେ ନିତ୍ ଖାଉଥିବେ। ସେମାନକର୍ ଉପରେ କାଏଁ ପ୍ରଭାବ ପଡୁଥିବା ଇ ଅବ୍ୟବସ୍ଥା ଲାଗି? ସେମାନେ ଭାବିଥିଲେ କି ମୋର୍ ଛୁଆ ଆଦର୍ଶନେ ପାଇଛେ, ଆରାମସେ ଇହାଦେ ଇଂଲିଶ ମିଡିୟମରେ ପାଠ୍ ପଢବା ଆର୍ ଭଲ୍ ମନୁଷଟେ ହେବା। ହେଲେ ବାସ୍ତବନେ ସେଟା କାର୍ଯ୍ୟକାରୀ ହେଉଛେ କି ନି ହେବାର୍, ସେଟା ଆପଣମାନେ ଇ ତଥ୍ୟନୁ ଜାନିପାରୁଥିବେ। ଇନ ଆମର୍ ପ୍ରଶ୍ନ ଜିଲ୍ଲା ପ୍ରଶାସନର ଶିକ୍ଷା ବିଭାଗକେ କି ଗରିବ୍ ଦୁଖୀ ଛୁଆକର୍ ଉପରେ ହେଉଥିବାର ଅନ୍ୟାୟ ଲାଗି କିଏ ଦାୟୀ ଏ? ସୁନ୍ଦରଗଡ଼ରେ ସରକାରୀ ପ୍ରୋଗ୍ରାମଟେ, କୋଟି ଟଙ୍କାର ସେଟ୍ ବଣ୍ଟି ବ୍ୟାଣ୍ଡ ବନ୍ଧା ହଉଛେ, କିନ୍ତୁ ଲୋକ୍ ବୋହିବାର୍‌କେ ବସ୍ ନି ହେବାର୍ ଯେ ଇ ଛୁଆକର୍ ବସ୍ ଆପଣକୁ ମିଲସି କେଁ? ଇସ୍କୁଲର ହଷ୍ଟେଲକେ ଆପଣ କେଭେ ଚାଲୁ କରବେ? ଆଉ କେତେ ଦିନ ଇ ଛୁଆକର୍ ବସ୍‌କେ ନେଇକରି ଭିନ୍ ଭିନ୍ ପ୍ରୋଗ୍ରାମନେ ଲଗଉଥିବେ? ଇ ଉପରେ ଆମେ ସ୍କୁଲ କର୍ତ୍ତୃପକ୍ଷକୁ ବି ଗୁଟେ ପ୍ରଶ୍ନ କି ବସ୍ ମାଗଲେ ଆପଣ କେଭେ ଛୁଆକର୍ ଅସୁବିଧା ହେଉଛେ ପାଠ୍ ପଢ଼ା ନି କହି ଅଭିଯୋଗ କରୁଛନ୍ କେଁ? ଯଦି ଆମର୍ ଭିଡିଓ ଆପଣକୁ ଭଲ୍ ଲାଗୁଛେ ବେଲେ ଫେସବୁକରେ ଦେଖୁଛନ୍ ହେଲେ ଫଲୋ କରବେ, ଆର୍ ୟୁଟ୍ୟୁବରେ ଯଦି ଦେଖୁଛନ୍ ହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିକେ ନି ଭୁଲବେ। ବ୍ୟୁରୋ ରିପୋର୍ଟ, ଗାଙ୍ଗପୁର ଲାଇଭ୍।